ମୁଇଁ ଆଶିଷ ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ଚ୍ୟାନେଲ୍ କେୟାର ବ୍ଲଗ୍ସକେ। ଇ ଜାଗାଟା ହଉଛେ ଆମର ଭାରତବର୍ଷର କେନ୍ସି ଗୋଟେ ଜାଗା ଏ। ସେ ଜାଗାରେ ଇ କୋରୋନା ପିରିୟଡ଼ରେ ଘଟିଥିବାର ଗୋଟେ ଘଟଣା ଏ। ଦେଖମା ଘଟଣାଟା ଆଗକେ ଆପଣଙ୍କୁ ଗୋଟେ ନାଟକ ରୂପେ ଦେଖାଯିବା। ଦେଖୁନ୍ ଘଟଣା। ହ୍ୟାଲୋ। ହ୍ୟାଲୋ। ହଁ ବାବୁ ବିକାଶ। ହଁ ବାପା। ହଁ ରେ ବେଟା, ଏ ଫେସବୁକରେ ଗୋଟେ ପୋଷ୍ଟ ଦେଖିଲି ଯେ ସେ ଅକ୍ସିଜେନ୍ କାଣା କାଣା ତମେ ମାନେ ସପ୍ଲାଏ କରୁଛ। ତୋର ପ୍ରୋଫାଇଲରେ ଦେଖିଲି ରେ ବେଟା। ଭଲ କାମ କରୁଛ ରେ ବେଟା। ଲୋକର ଜୀବନ ପଲେଇ ଯାଉଛେ, କେଡ଼େ ମହାନ କାମଟେ କରୁଛ। ହଁ ହଁ, ଆମେ ସାଙ୍ଗମାନେ ମିଶିକିରି ଗୋଟେ ଅକ୍ସିଜେନ୍ ପ୍ରୋଭାଇଡ଼ର ଗୋଟେ କରବାର୍ ଲାଗି କୋରୋନା ପିରିୟଡ଼ରେ ଗୋଟେ ପ୍ରୟାସ ଚଲେଇଛୁ। ହଁ, ଓ ପୋଷ୍ଟ ଦେଖିଲ କେଁ? ହଁ ହଁ, ତ ହେଟା ଯେତ୍କି ହଉଛେ ଟିକେ ସେୟାର କରିଦେବ ବାପା। ଆଉ ଗାଁ ଲୁକେ ବି ଯଦି କାହାର ଦିହି ପା ଖରାପ ହେବା ବେଲେ ସୁବିଧା ହେବା। ହେଁ, ଆଉ ଆମେ ସେଟା ବିନା ପଇସାରେ କରୁଛୁ। ଜାଣିଲୁ କି ନି ରେ ବାବୁ, ସେ ସୁଗରୁ ଘରର ଦେଖ ତ, ସେ ଆମ୍ବୁଲାନ୍ସ ନାଇଁ ପାଇକିରି ମରିଗଲା ଯେ। କେଡ଼େ ଦୁଃଖର କଥାଟିଏ। ସେ ଶୁକ୍ରୁ ଘର ମାନେ କାଣା ଆମ୍ବୁଲାନ୍ସ ନା ମିଳିଲା ତାଙ୍କୁ? ଆମେ ଆମ୍ବୁଲାନ୍ସ ବି ପ୍ରୋଭାଇଡ଼ କରୁଛୁ। ତମେ କାହିଁ ବେଙ୍ଗଲୋର ନ ରହିକିରି ଆମର ଗାଁକେ କେନ୍ତେ କିରି ଆମ୍ବୁଲାନ୍ସ ଦେବ ବାବୁ? ହେନ୍ତା ନାଇଁ, ଆମେ ଦୁରିଆ ରହୁଛୁ ଯେ ଆମର ତାର ମାନେ କନେକ୍ସନ୍ ଅଛେ। ଗାଁରେ ବି ସେ ପାଖେ ଯେ ଆମ୍ବୁଲାନ୍ସ ରଖିଛେ, ତାକର ସାଙ୍ଗେ ଆମେ ଡିଲିଂ ରଖିଛୁ ବାପା। ଆମେ ଦଉଛୁ, ସେଟା ସମସ୍କୁ ଟିକେ କହି କୁହା ଦିଅ। ହଁ ବାପା, ରଖୁଛେ ଆଜ୍ଞା, ନମସ୍କାର। ହଉ ବେଟା, ନମସ୍କାର ନମସ୍କାର। ରେ ଖଙ୍ଗାଲୁ, ଶୁନୁଛୁ କି ନି ରେ? ହଁ, ସେ ଆମର ବାବୁକେ ଫୋନ କରିଥିଲି ଇହାଦେ ଯେ ଗାଁ ପଡ଼ାପାଟକେ କହିନେବୁ, ଯାହାର ଦରକାର ହେବା ସେ ଅକ୍ସିଜେନ୍ ଆର୍ ଆମ୍ବୁଲାନ୍ସ ମାହାଲିଆ ଆମର ବାବୁ କାର କାର ସାଙ୍ଗେ ମିଶିକିରି ଦଉଛେ ପରି। ହଁ, ତାର ଫୋନ୍ ନମ୍ବର ଦେଇଛେ, ସେ ଫେସବୁକ୍ ପୋଷ୍ଟଟି ଅଛେ, ସେଟା ନେଇଯିବୁ ଆର୍ କହିନେବୁ ଗାଁ ପରାପାଟକେ। ଆର୍ କାହାରିର୍ ଘରେ କିଛି ଅସୁବିଧା ନାଇଁ ହୁଏ ନ, ଅକ୍ସିଜେନ୍ ଆର୍ ଆମ୍ବୁଲାନ୍ସ ମିଲବା ଏଥର। କହିଲୁ, ତୋର ବ୍ୟାଙ୍କ ଖାତାନୁ ପଇସା ପଲେଇଗଲା, କେନ୍ତା କେନ୍ତା ହେଲା ଯେ? 40,000 ଟଙ୍କା ପଲେଇଗଲା। କାଣା ଗୋଟେ ଓଟିପି ଆଇଲା ଆର୍ ସେ ଓଟିପି ଗୋଟେ କିଏ ମାଗଲା? ହେଁ, ବାବୁ ତ ବୋଲିଥିଲା ସେମାନେ ମାଲିଆ ଦଉଛନ୍ ବୋଲି। ରହ ତ, ରହ ତ, ମୁଇଁ ସେତାକେ ଫୋନ୍ କରସି ଟିକେ। ରହ ତ, ରହ ତ, ରହ ତ, ରହ। ଏବେ ତାର ନମ୍ବର ନାଇଁ ଲାଗବାର ଯେ ରେ, କଟି ଯାଉଛେ। ସୁଇଚ୍ ଅଫ୍ ଅଛେ ବୋଲି ବି ନାଇଁ କହିବାର ଯେ, ସେ ଲାଲ ଦେଖେଇ ନଉଛେ ଏକଦମ। ପଇଟା କାଣା ହେଲା? ଆଉ ସେ ପ୍ରଧାନ ଘରର ବି ଟଙ୍କା 20,000 କଟି ଯାଇଛେ ଇ ନମ୍ବରକେ ଫୋନ୍ କରିକିରି। ଇଏ ପଇଟା ଆଚ୍ଛା ଅଡ଼ୁଆଟେ ହେଲା। ଏ ବିକାଶ ମତେ କାହିଁ ମୁହଁ ନା ଦେଖେଇ ଦେଲା ରେ ବୁଆ, ମୋ ନାକଟା କାଟି ଦେଲା। ଇ